ହାଏ ଫ୍ରେଣ୍ଡ, ସମସ୍ତଙ୍କେ ମୋର୍ ନମସ୍କାର। ତ ଇଟା ହଉଛେ ସକାଲର୍ ଭିଡିଓ। ଭାତ୍ ଉତରେଇ କରି ମୁଇଁ ଇଟା ପୁଟଲ୍ ବି କାଟି ସାରିଦେଲିନ। ପୁଟଲ୍ ଭାଜି ଭୁଜା କରି ଇଟା ମୁଇଁ ବାହାରି ଯାଉଛେଁ ବଜାର। ରନ୍ଧା ଘରେ ଟିକେ ଅନ୍ଧାର୍ ଦିଶସି, ହେଥିର୍ ଲାଗି ମୁଇଁ ଆପଣମାନକେ ମୋର୍ ଭଜା ଭୁଜିଟା ଦେଖେଇ ନି ପାରେ। ତ ଇଟା ବାହାରି ଯାଉଛୁଁ ବଜାର। ଛତା ଧରଲି, ଛତାକେ ନି ଧରଲେ ନି ହୁଏ। ଖରା ଦଉଥିସି, ଲେକିନ୍ ସାଙ୍ଗେ ସାଙ୍ଗେ ପାଏନ୍ ବର୍ଷି ଦେସି, ପ୍ରକୃତିର କିଛି ଇଏ ନିନ। ତ ବାହାରି ଯାଉଛୁଁ ଇଟା ବଜାର। ଫଟୋ ଷ୍ଟୁଡିଓନେ ଟିକେ କାମ୍ ଥିଲା ବେଲେ ଇଟା ଜଲ୍ଦି ଯାଉଛୁଁ। ଆଉ ଫଟୋ ଷ୍ଟୁଡିଓନେ କାମ୍ ସାରି ସୁରା କରି ପଲେଇ ଆଇଲୁନ ବଜାର। ବଜାର ଆଜ୍ ବହୁତ ଖାଲି ଖାଲି ଥିଲା, ଦୁକାନ ମାନେ ନି ଆସି ବେଶୀ, ନାହେଲେ କନିକାର ବଜାର ବହୁତ ଭିଡ଼୍ ହେସି। ବଜାର ସାରି କରି ଇଟା ଆମେ ପଲେଇ ଆଇଛୁଁ ଗୁପଚୁପ୍ ଦୁକାନକେ। ଗୁପଚୁପ୍ ଦୁକାନେ ଯେତ୍କି ଭିଡ଼୍ ଥିଲେ ଯେ ନି କହ, କେନେ ଖାଇ ପାରବ ହେଟା। ବେଲେ ପାର୍ସଲ୍ ଆନି ଆଇଲି, ଆଉ ପାର୍ସଲ୍ ନେଇ ନୁଆ କରି ଇଟା ଆମେ ପଲେଇ ଆଇଲୁନ ଘର୍। ଘରକେ ଆସୁନ୍ ସୁରେ ମୋର୍ କାମ୍ ଥିଲା କପଡ଼ା ଢୁକାବାର୍, ଯେନ୍ କଲିଆ କରିକିରି ମେଘଟେ ଆନୁଥିଲା ଯେ ଏଛିନି ବର୍ଷି ଦେବା କହିକରି ମୁଇଁ ତ କପଡ଼ା ମୋର୍ ଢୁକେଇ ନି ପାରେ ଲେଖେ ଲାଗୁଥିଲା। ଲେକିନ୍ କପଡ଼ା ମାନେ ମୁଇଁ ଢୁକେଇ ସାରିଦେଲି। ଭିଜି ଗଲେ ବହୁତ ଅସୁବିଧା ହେଇଯିସି। 2 ଦିନର୍ କପଡ଼ା ଏଖେନ୍ ଯାକ ନିହା ଶୁଖେ। ବେଲେ ଏଟା କପଡ଼ା ଢୁକେ ଢୁକା ସାରି କରି ଇଟା ଆମେ ଖାଇ ବସି ଗଲୁଁ ଗୁପଚୁପ୍। ତ ଗୁପଚୁପ୍ ଖାଇ ସାରି ସୁରା କରି ମୁଇଁ ଏଖେନ୍ ମୁଇଁ କାଁ କାଣା ଆନିଛେଁ, ମୋର୍